ଆମର କୁଟୁମ ବାଟୁମ ଚ୍ୟାନେଲକେ ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ। ଯେତ୍କି ବି ଦେଖୁଛନ୍ ମୋର ଅଜା ଆଇ, ବବା ବଡ଼ି, କକା କାକି, ନନା ମାମୁ, ମାଇଁ ଦଦା, ବହୁ ନାନୀ, ଭେନେଇ, ସାଙ୍ଗ ସାଥୀ, ଦୋସ୍ତ ୟାର, ସମସ୍ତଙ୍କୁ ପଶ୍ଚିମ ଓଡ଼ିଶାର ଗଣପର୍ବ ନୂଆଖାଇର ଜୁହାର। ଯେନ୍ ମାନେ ଆମର କୁଟୁମ ସାଙ୍ଗେ ସାମିଲ ନୁହେଁ ହନ୍, ସେମାନଙ୍କୁ ଅନୁରୋଧ ହେ, ଗୁହାରି ହେ, ବିନତି ହେ, ଜଲଦି ଜଲଦି ଆମର କୁଟୁମ ସାଙ୍ଗେ ସାମିଲ ହେଇଯାଉନ୍ ଆଉ ବଢ଼େଇଟି କୁଟୁମ କରିଦଉନ୍। ଜୟ ମା ସମଲେଶ୍ୱରୀ କି। ମାଗୋ ତୋର ମହିମା ଶୁନି ଶୁନି ଜିମି ମୁଇଁ ତରି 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 ତରି। ଆରେ ଦେଇଛୁ କାଏଁ ଆଖି ଠାରି ମୋର ମାଗୋ, ଦେଇଛୁ କାଏଁ ଆଖି ଠାରି। ଇ ଭିଡିଓକେ ଆଜ୍ଞା ପୁରା ଦେଖବାର ଯଦି ଅଛେ ବେଲେ ଆମର ଚ୍ୟାନେଲକେ ସବସ୍କ୍ରାଇବ କରୁନ୍।